ଭିଜିଟ କରବାର ଲାଗି ଚାହୁଁଛନ୍, ତ ମୁଇଁ ଲୋକେସନଟା ବତେଇ ଦଉଛେଁ। ଆପଣ ଆମର ରେଲୱେ ଷ୍ଟେସନକେ ଆସିଯିବେ। ରେଲୱେ ଷ୍ଟେସନ ଆଡୁ ହେଇକିନା ଖେତରାଜପୁରକେ ଆସିଯିବେ, ବ୍ରିଜ ତଲୁ ରାସ୍ତାରେ, ଯେନ୍ଟା ଓଭର ବ୍ରିଜ ଯାଇଛେ ରେଲୱେ ଷ୍ଟେସନ ପାଖେ, ତାର ତଲୁ ଆସିକିନା ଆପଣ ଖେତରାଜପୁରକେ ଆସିଯିବେ। ଖେତରାଜପୁରରେ ଆସିନା ଅଗ୍ରସେନ ଭବନ ପାଖେ ଲାଗିକରି ସେଣ୍ଟ୍ରାଲ ବ୍ୟାଙ୍କ ବୋର୍ଡ ଲାଗିଛେ, ସେ ଗଲି ଭିତରେ ନିଶିତା ହ୍ୟାଣ୍ଡଲୁମ୍ ଅଛେ। ଗୁଗଲ ମ୍ୟାପରେ ଯଦି ସର୍ଚ୍ଚ କରୁଛନ୍, ଖେତରାଜପୁର ସେଣ୍ଟ୍ରାଲ ବ୍ୟାଙ୍କ ଯଦି ମାରବେ ବେଲେ ଆପଣ ପୁରା ଆମର ନିଶିତା ହ୍ୟାଣ୍ଡଲୁମ୍ ଗଲି ଭିତରକେ ଆସିଯିବେ। ତ ଆମର ଅନଲାଇନ ଅଫଲାଇନ ସବୁ ଆଭେଲେବଲ ଅଛେ। ଅନଲାଇନରେ ଯେନ୍ ମାନେ ପରଚେଜ କରବାର ଲାଗି ଚାହୁଁଛନ୍, ତ ଆମର ତିନିଟା ନମ୍ବର ଶୋ କରୁଛେ, ସେନୁ ଆପଣ ତିନି ନମ୍ବରରେ ମେସେଜ କରବେ, କଲ୍ କରବେ, ଆପଣ ଯେନ୍ଟା ବି ଚଏସ୍ କରିଛନ୍ ସ୍କ୍ରିନଶଟ ମାରବେ ଆଉ ସେନୁ ହ୍ୱାଟ୍ସଆପ୍ କରବେ, ଆମର ପର୍ସନାଲ ହ୍ୱାଟ୍ସଆପ୍ କରବେ। ଯେନ୍ ମାନେ ଗ୍ରୁପରେ ଆଡ୍ ହେବାର ଚାହୁଁଛନ୍, ତ ମେସେଜ କଲେ ଆପଣଙ୍କୁ ଗ୍ରୁପ ଲିଙ୍କ ବି ମିଲିଯିବା, ସେ ଗ୍ରୁପରେ ଆଡ୍ ହେଇଯିବେ। ଆମର ସବୁ ଜିନିଷ ଅପଡେଟ୍ ବି ଯାଉଥିସି, ସେନୁ ଆପଣ ଚଏସ୍ କରିକିନା ପରଚେଜ କରିବେ। ଜୁହାର, ଜୟ ମା ସମଲେଇ। ସବୁ ୟୁଟ୍ୟୁବର ଦର୍ଶକ ବନ୍ଧୁ ମାନଙ୍କୁ ଆମର ନିଶିତା ହ୍ୟାଣ୍ଡଲୁମ୍ ଚ୍ୟାନେଲକେ ବହୁତ ବହୁତ ସ୍ୱାଗତ। ଆପଣ ଜାନିଥିବେ ନିଶିତା ହ୍ୟାଣ୍ଡଲୁମ୍ରେ ବହୁତ ସାରା ସବୁ ଜିନିଷ ଆଭେଲେବଲ ହେଇଯାଏସି। 500 ନୁ ଶାଢ଼ୀ ନେଇକିନା ପୁରା 10,000, 15,000 ତକ୍ ଶାଢ଼ୀ ମାନେ ଆଭେଲେବଲ ହେଇଯାଏସି। ପାଟ ଶାଢ଼ୀ 4000 ରୁ ନେଇକିନା 30,000 ତକ୍ ଶାଢ଼ୀ ମାନେ ଆସିଯାଏସି। ତାପରେ ଆମର ଥାନ ମାନେ ଯେନ୍ଟା କି 200 ରୁ ଷ୍ଟାର୍ଟିଂ ହେସି, 200 ରୁ ନେଇକିନା 1100, 1200 ତକ୍ ବି ଥାନ ମାନେ ମିଲିଯିବା। କୁର୍ତ୍ତି ମାନେ ଅଛେ, ଗାଉନ ମାନେ ଅଛେ, ତାପରେ ଡ୍ରେସ ପିସ୍ ଅଛେ, ଦୁପଟ୍ଟା ଅଛେ, କମ ଦାମର ବି ଡ୍ରେସ ପିସ୍ ଅଛେ, କଟନ ଶାଢ଼ୀ ମାନେ ମିଲିଯିବା। ଦେଖୁନ୍, 250 ରୁ ନେଇକିନା କଟନ ଶାଢ଼ୀ ମାନେ ମିଲିଯିବା। ଏଇଟା 250 ପଡବା, 250, 300, 350 ସବୁ ଭେରାଇଟିର ଅଛେ। ପେଚୱାର୍କ ଶାଢ଼ୀ ମାନେ ବି ଅଛେ। ଦେଖୁନ୍, 1500 ରୁ ଷ୍ଟାର୍ଟିଂ ଅଛେ ପେଚୱାର୍କ ଶାଢ଼ୀ ମାନେ। ତାପରେ ଆସୁନ୍ ଆମେ ଆଜି ବେଡସିଟ୍ ନୁ ଷ୍ଟାର୍ଟିଂ କର୍ମା ଭିଡିଓଟା। ଦେଖୁନ୍, ବେଡସିଟ୍ ଆମର ଯେନ୍ଟା କି 600 ଟଙ୍କା ପଡୁଛେ ବେଡସିଟ୍, ପୁରା ଲମ୍ବା ଚଉଡ଼ା କିଙ୍ଗ ସାଇଜ ଆସବା। ତାପରେ ଇଟା ଆପଣ ଡବଲ ବେଡସିଟ୍ ଆସବା 600 ଟଙ୍କା। ତାପରେ ସିଙ୍ଗଲ ଆସବା ଆମର ବିନା ପିଲୋ କଭର ଆସବା 380 ଟଙ୍କା। ଇଟା ଦେଖୁନ୍, ପିଲୋ କଭର ବାଲା ମିଲିଯିବା। ଆମେ ସିଙ୍ଗଲ କହିକିନା ବିକୁଛୁଁ, କିନ୍ତୁ ଇଟା ଆମର ମିଡିୟମ ସାଇଜ ବାହାରୁଛେ ବେଡସିଟ୍ଟା, ଆଉ ତାର ସାଙ୍ଗେ ଗୁଟେ ପିଲୋ କଭର ଆସିଯିବା। ଦେଖୁନ୍, ପିଲୋ କଭର ସାଇଜର ବି ବଡ ସାଇଜ ଆସିଯାଉଛେ ପିଲୋ କଭରଟା। ଦେଖୁନ୍, ତାପରେ ଦେଖମା, ଆମର ପାଟରୁ ଆମେ ଷ୍ଟାର୍ଟିଂ କର୍ମା। ଆମର ପାଟ ଷ୍ଟାର୍ଟ ହେଇଯାଉଛେ, 4000 ନୁ ଷ୍ଟାର୍ଟିଂ ହେଇଯାଉଛେ, ଯେନ୍ଟା କି ପାଟଲି ପାଟ ଆଇସି। ଦେଖୁନ୍, ଇଟା ମାନେ ପାଟଲି ପାଟ ଆସବା, ମାତ୍ର 4000 ଟଙ୍କା ପଡୁଛେ ଇଟା। ଦେଖୁନ୍, ଇଟା ପାଟଲି ପ୍ୟାଟର୍ନଟା ପଡବା, ଆପଣଙ୍କର କୁଞ୍ଚରେ ପଡବା ଇଟା ପାଟଲି ପ୍ୟାଟର୍ନଟା। ଆଉ ଇଟା ବଡି ସାଇଡ୍ ଆଡେ ପଡବା, ଦେଖୁନ୍ ଆଁଚଲ ପାଖେ। ଆଉ ଇଟା ଆପଣଙ୍କର ଆଁଚଲ ଆସବା, ତାର ସାଙ୍ଗେ ବ୍ଲାଉଜ ପିସ୍ ବି ଆସି ଯାସି। ସବୁ ପାଟରେ ବ୍ଲାଉଜ ପିସ୍ ଆଭେଲେବଲ ଥିସି। ତାପରେ ଇଟା ଗୋଟେ ଦେଖୁନ୍, ତାଜମହଲ ଡିଜାଇନର ଅଛେ। ବହୁତ ସାରା କଲେକ୍ସନ ଅଛେ, ସବୁଟା ଗୁଟେ ଗୁଟେ ଭେରାଇଟି ଆମେ ଦେଖିଦେମା। ଦେଖୁନ୍, ଇଟା ଆଁଚଲ ଆସିଯିବା, ଆଉ ଇଟା ବଡି ସାଇଡଟା ଆସବା। ତାପରେ ଦେଖମା ଆମେ 4800, ତାର ହାଇ ରେଞ୍ଜକେ ଟିକେ ଯିମା। 4800ରେ ଆମର ଆସିଯାଉଛେ ପ୍ଲେନ୍ ବଡିରେ ପ୍ଲେନ୍ ବର୍ଡର। ଇଟା 4800 ଆସବା। ଇତାର କଲର ଅପସନ ବି ମିଲିଯିବା। ଦେଖୁନ୍, ତାପରେ ଆମର 4900 ଇଟା ଆଇସି, ବଡିରେ ମାଛ ଗୁଟେ ଗୁଟେ ପଡିଥିବା। ଦେଖୁନ୍, ଇଟା 4900 ଆସବା। ଯେନ୍ଟା ବି ଚଏସ୍ କରୁଛନ୍, ସ୍କ୍ରିନଶଟ ମାରବେ ଆଉ ଆମର। ତାପରେ ଇଟା ଦେଖୁନ୍, ଆମର ଏକ ଫୁଲିଆ ପାଟ ଆସି ଯାଉଛେ, ଇଟା 5000 ଟଙ୍କା ପଡୁଛେ। ଦେଖୁନ୍, ବୁଟି ପାଟ ଯେନ୍ଟା ଏକ ଫୁଲିଆ ପାଟ କୁହାଯାଏସି, ଗୁଟେ ଗୁଟେ ଫୁଲରେ ଧଡ଼ି ଥିସି। ଦେଖୁନ୍, ଗୁଟେ ଗୁଟେ ଫୁଲରେ ଧଡ଼ି ଆସବା, 5000 ଟଙ୍କା ଆସବା ଇଟା। ଦେଖୁନ୍, ଇତାର ଆଁଚଲ ଇଟା ଆସବା, ଇତାର ବ୍ଲାଉଜ ପିସ୍ ଆସବା। ତାପରେ ଇଟା ଦେଖୁନ୍, ଚଉଡ଼ା ବର୍ଡର, ଚଉଡ଼ା ବେଲେ ଯେନ୍ଟା ଆମର ନର୍ମାଲ ଧଡ଼ି ଥିସି, ସେ ଧଡ଼ି ଉପରେ ଆସବା। ଇଟା ବି 5000 ଟଙ୍କା ପଡବା ବୁଟି ପାଟ। ଇତାର ବି କଲର କମ୍ବିନେସନ ଅପସନ ସବୁ ପଲେଇ ଆସବା। ତାପରେ ଇଟା ଦେଖୁନ୍, ବଡିରେ ମାଛ ଅଛେ, ସେଟା ବୁଟି ଥିଲା, ଇଟା ମାଛ ଅଛେ, 5200 ପଡୁଛେ ଇଟା। ଦେଖୁନ୍, ଇତାର ଧଡ଼ି ବି ଅଲଗା ଅଛେ ଟିକେ। ଦେଖୁନ୍, ଇଟା 5200 ଅଛେ। ତାପରେ ଆମର ଦେଖମା ଧଡ଼ି ସପ୍ତା ଦେଖିଦମା। ସବୁ ଭେରାଇଟି ଇ ଭିଡିଓରେ ଟିକେ ଟିକେ ଦେଖାମା। ଇଟା ଦେଖୁନ୍, 6000 ଆସି ଯାଉଛେ। ତାପରେ ଇଟା ଗୁଟେ ଆମର ଲାଇଟ୍ କଲରରେ ଅଛେ, ଦେଖୁନ୍ ଧଡ଼ି ସପ୍ତା, ଇଟା ବି 6000 ଟଙ୍କା ପଡୁଛେ, ଦେଖୁନ୍। ତାପରେ ଇଟା ଗୁଟେ ଦେଖୁନ୍, ନୂଆ ଡିଜାଇନର ଅଛେ, ଇଟା 7000 ଟଙ୍କା ପଡୁଛେ। ବଡି ସାରା କାମ ଅଛେ, ଟିକେ ଦେଖୁନ୍। ବକ୍ସ ପ୍ୟାଟର୍ନରେ କାମ ଅଛେ, ଦେଖୁନ୍, ଛୋଟ ଛୋଟ ଏମ୍ବ୍ରଏଡରୀ କାମ ମାନେ ଅଛେ। ଇତାର ବମକେଇ ଆଞ୍ଚଲ ଆସବା, ଦେଖୁନ୍ ଆଞ୍ଚଲଟା। ତାପରେ ଏଇଟା ଟିକେ ବଡ ସପ୍ଟା ବାଲା ଅଛେ, ଚଉଡ଼ା ସପ୍ଟା ଅଛେ, ଏଇଟା 7700 ଆସବା। ଦେଖୁନ୍, ଇତାର କଲର ବି ମିଲିଯିବା। ଦେଖୁନ୍, ଏଇଟା 7500 ଆସବା। ଦେଖୁନ୍, ତାପରେ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବ୍ଲୁ ଆଉ ବ୍ଲାକ୍ କମ୍ବିନେସନରେ ଅଛେ, ମଝିରେ ଛୋଟ ଛୋଟ ପ୍ରିଣ୍ଟରେ ଅଛେ। ଆଉ ଏଇଟା ଦେଖୁନ୍, ଉପରେ ତଲେ ଚଉଡ଼ା ବର୍ଡର ହିସାବେ ଡିଜାଇନ ଅଛେ, ହାତୀ ଡିଜାଇନ ଅଛେ। ଇତାର କଲର ମାନେ ବି ଆସି ଯାଏସି। ତାପରେ ଆମେ ମିକ୍ସ ପାଟକେ ଯିମା। ଏଇଟା ମାନେ ଯେନ୍ଟା ଅଛେ ଦେଖୁନ୍, ଏଇଟା ପେରେ ପେରେ ଡିଜାଇନ ମାନେ ବି ଅଛେ। ପେରେ ପେରେ ଡିଜାଇନ ମାନେ ବି ପାଇଯିବେ, 6000 ଉପରକେ ପାଇଯିବେ, 6200, 6500, ସବୁ ଅଲଗା ଅଲଗା ପ୍ରାଇସରେ ଅଛେ। ଦେଖୁନ୍, ଏଇଟା ଗୁଟେ 7600 ଗୁଟେ ଅଛେ। ଦେଖୁନ୍, ଇ ପ୍ୟାଟର୍ନରେ ବି କେତେଟା କଲର ଆସିଯିବା। ତାପରେ ଏଇଟା ଗୁଟେ ଦେଖୁନ୍, ବଡି ସାରା ସପ୍ଟା ଅଛେ। ଏଇଟା ଆପଣଙ୍କର 6900 ଆସବା। ଦେଖୁନ୍, ଏଇଟା ବଡି ସାରା ସପ୍ଟା ଆସିଯିବା। ଆର୍ ଏଇଟା ଗୁଟେ ବ୍ଲୁ, ରୟାଲ ବ୍ଲୁ, ସ୍କାଏ ବ୍ଲୁ କମ୍ବିନେସନରେ ଅଛେ। ଏଇଟା 7000 ଆସବା। ଦେଖୁନ୍, ତାପରେ ଆମେ ଆଉ ଟିକେ ହାଇ ରେଞ୍ଜକେ ଯିମା, ମିକ୍ସ ପାଟ। ତାପରେ ଦେଖୁନ୍, ମିକ୍ସ ପାଟର କଲେକ୍ସନ। ଏଇଟା ଦେଖୁନ୍, 9500 ଆସବା। ତଲେ ଚଉଡ଼ା ବର୍ଡର ଅଛେ, ଉପରେ ଛୋଟ ବର୍ଡର ଅଛେ, ମଝିରେ ଗଛ ଡିଜାଇନ ଅଛେ। ତାପରେ ଏଇଟା ଗୁଟେ ବି ହେଇ ପ୍ୟାଟର୍ନରେ ଅଛେ ଦେଖୁନ୍, ବାକି ଏଇଟା ବଡି ସାରା ପୁରା ମେରୁନ୍ ଅଛେ ଆଉ ସ୍କାଏ କଲରର ଆଞ୍ଚଲ ଅଛେ। ଦେଖୁନ୍, ବ୍ଲୁ ଆଞ୍ଚଲ ଅଛେ। ତାପରେ ଏଇଟା ଗୁଟେ ଦେଖୁନ୍, ଏଇଟା 9200 ଅଛେ, ଡବଲ ଧଡ଼ି ଆସବା ଏଇଟା। 9200ରେ ଆସବା। ତାପରେ ଏଇଟା ଗୁଟେ 9000, ଏଇଟା ବି 9200ରେ ଡବଲ ଧଡ଼ି ଆସବା। ଦେଖୁନ୍। ତାପରେ ଏଇଟା ଆମର ଲାଇଟ୍ କଲରରେ ଯେନ୍ଟା ଡିମାଣ୍ଡ ଅଛେ ଏଇ ଶାଢ଼ୀର, 8200 ଅଛେ। ଦେଖୁନ୍, ଯେନ୍ଟା କି ଆମର ମିକ୍ସରେ, ଅରିଜିନାଲରେ ବି ଆଏସି, ଏଇଟା ମିକ୍ସରେ ବି ଆସୁଛେ। ତାପରେ ଏଇଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, 8500 ପଡୁଛେ ଏଇଟା। ଦେଖୁନ୍, ଚଉଡ଼ା ବର୍ଡରରେ ଅଛେ। ତାପରେ ଦେଖୁନ୍, ଏଇଟା ଗୁଟେ ଗ୍ରୀନ କଲର ଉପରେ ଗୁଟେ ନୂଆ ପ୍ୟାଟର୍ନରେ ଅଛେ, ଟ୍ରେଡିସନାଲ ପ୍ୟାଟର୍ନରେ ଯେନ୍ଟା କୁହାହେସି। ଘର ଅଛେ, ନର୍ତ୍ତକୀ ଡିଜାଇନ ଅଛେ, ତାପରେ ଗଛ ଡିଜାଇନ ଅଛେ। ଦେଖୁନ୍, ଇତାର ପ୍ରାଇସ୍ ଆପଣଙ୍କୁ 8300 ପଡ଼ବା। ତାପରେ ଏଇଟା ନବକୋଠି ଡିଜାଇନ ଦେଖୁନ୍, ଏଇଟା ଗୁଟେ 9500 ଅଛେ। ଏଇଟା ଅଲଗା ନବକୋଠି ଏ, ଆଉ ଗୁଟେ 9000ର ବି ଆଇସି। ଏଇଟା ଦେଖୁନ୍, 9500 ଅଛେ। ଏଇଟା ଗୁଟେ ରେଡ୍ କଲରରେ ଅଛେ। ଦେଖୁନ୍, ଏଇଟା 9800 ଅଛେ। ଦେଖୁନ୍। ତାପରେ ଏଇଟା ଗୁଟେ ବ୍ଲୁ କଲରରେ ମଲ୍ଟି କଲର କମ୍ବିନେସନରେ ଅଛେ, 8500 ପଡୁଛେ ଏଇଟା ଗୁଟେ। ଦେଖୁନ୍, ଧଡ଼ି ସପ୍ଟାରେ ଧଡ଼ି ଅଛେ। ଦେଖୁନ୍। ତାପରେ ଏଇଟା ଗୁଟେ ଦେଖୁନ୍, ଗ୍ରୀନରେ ବ୍ଲୁ କମ୍ବିନେସନ ଅଛେ। ଯେନ୍ଟା ବି ଆପଣ ପସନ୍ଦ କରୁଛନ୍, ସ୍କ୍ରିନଶଟ ମାରୁନ୍ ଆଉ ଆମକୁ ଜଲଦି ଜଲଦି ପଠାଉନ୍। ଦେଖୁନ୍, ଏଇଟା ଗୁଟେ ଅଛେ, 8800 ଆସବା ଏଇଟା। ଏଇଟା ବି ଟ୍ରେଡିସନାଲ ଡିଜାଇନରେ ଅଛେ। ଦେଖୁନ୍, ତାପରେ ଆମର ମିକ୍ସ ପାଟର କଲେକ୍ସନ ବି ବହୁତ ସାରା ଅଛେ। ଦେଖୁନ୍, ତାପରେ ଆମର ଅରିଜିନାଲ ଦେଖମା ଟିକେ। ତାପରେ ଦେଖୁନ୍, ଆମେ ଅରିଜିନାଲରେ ଦେଖମା ବୁଟି ପାଟ। ଆମର ଅରିଜିନାଲ ବୁଟି ପାଟ ବି ଆସି ଯାଉଛେ, 10,200 ପଡୁଛେ ମାତ୍ର। ଇତାର କଲର କମ୍ବିନେସନ ବି ପାଇଯିବେ ଆପଣ। ତାପରେ ଅରିଜିନାଲ ରେ ହାଫ ଟିସୁ ଆସୁଛେ ଦେଖୁନ୍, ରେଡ୍ ରେ କଫି କମ୍ବିନେସନ ରେ ଅଛେ, ଅରିଜିନାଲ ରେ ହାଫ ଟିସୁ ଆସବା। ଇଟା 13,500 ଆସବା, ପ୍ଲସ୍ ବ୍ଲାଉଜ ପିସ୍ ଡିଜାଇନ ଅଛେ। ଇଟା ଦେଖୁନ୍, ବ୍ଲାଉଜ ପିସ୍ ଡିଜାଇନ ଆସବା, ଏତାର ଆଞ୍ଚଲ ଆସବା ଦେଖୁନ୍। ତାପରେ ଇଟା ଦେଖୁନ୍, ତୁମର ଅଫିସିଆଲ ପ୍ୟାଟର୍ନ ଲାଗି ଯେନ୍ ଖୋଜସନ୍, ଇଟା ଆସିଯିବା, 14,000 ଟଙ୍କା ପଡବା ଇଟା। ଦେଖୁନ୍, ରେଡ୍ ରେ ବ୍ଲୁ କମ୍ବିନେସନ ରେ ଅଛେ ଇଟା। ଇଟା ଆପଣଙ୍କର ଆଞ୍ଚଲ ଆସିଯିବା, ବ୍ଲାଉଜ ପିସ୍ ଡିଜାଇନ ଆସିଯିବା ଦେଖୁନ୍। ତାପରେ ଆମର ଧଡ଼ି ସପ୍ତା ଡିଜାଇନ ରେ ବି ଅଛେ ପାଟ ମାନେ, 17,000 ରୁ ଷ୍ଟାର୍ଟିଂ ଅଛେ ଦେଖୁନ୍। ରାମା ଗ୍ରୀନ କମ୍ବିନେସନ ରେ ଅଛେ ଏଟା, ରାମା ଗ୍ରୀନ ରେ କଫି କମ୍ବିନେସନ। ଦେଖୁନ୍, ଏଟା ଆଞ୍ଚଲ ଆଉ ଏଟା ବ୍ଲାଉଜ ପିସ୍ ଆସିଯିବା। ତାପରେ ଦେଖୁନ୍, ବ୍ଲୁ ରେଡ୍ କମ୍ବିନେସନ ରେ ଅଛେ, ଟିକେ ନର୍ତ୍ତକୀ ଡିଜାଇନ ରେ ଅଛେ, 15,000 ଅଛେ, ଚଉଡ଼ା ବର୍ଡର ଆସବା ଏଟା। 15,000 ପଡୁଛେ ଏଟା ଦେଖୁନ୍। ଏଟା ଆଞ୍ଚଲ ଆସିଯିବା। ନିଶିତା ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍ ଯେ ଜାନବେ ତାର କ୍ୱାଲିଟି କାଣା ଅଛେ। ସପ୍ତା ଉପରେ ଏଟା ମିଲନ ସପ୍ତା ଉପରେ ଅଛେ, 17,500 ପଡୁଛେ ଦେଖୁନ୍, ମିଲନ ସପ୍ତାରେ ଅଛେ ଏଟା। 17,500। ଏଟା ଆଞ୍ଚଲ ଆସବା, ବ୍ଲାଉଜ ପିସ୍ ଟା ଲାଇନିଂ ଆସବା। ତାପରେ ଏଟା ଦେଖୁନ୍, ଏଟା ଆପଣଙ୍କର ଅଛେ ପାଞ୍ଚ ବର୍ଡର ରେ ଅଛେ, ନାଇଁ, ଛଅ ବର୍ଡର ରେ ଅଛେ ଦେଖୁନ୍। ଛଅ ବର୍ଡର ରେ ବି ପାଟ ମାନେ। ତାପରେ ଏଇଟା ଦେଖୁନ୍, ରାମା ଗ୍ରୀନ ରେ ପିଙ୍କ କଲର କମ୍ବିନେସନ ରେ ଅଛେ ଗୋଟେ ଦେଖୁନ୍, 16,000 ଅଛେ ଏଇଟା, ଚଉଡ଼ା ବର୍ଡର ରେ ଅଛେ, ହାତୀ ପ୍ୟାଟର୍ନ ରେ ଅଛେ ଦେଖୁନ୍। ଏଟା ଆପଣଙ୍କର ବଡି ଆସବା, ଆଉ ଏଟା ଆଞ୍ଚଲ ଆସବା। ତାପରେ ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ ପ୍ୟାଟର୍ନ ରେ ଅଛେ, 13,500 ଆସବା। ଏଇଟା ଗୋଟେ ଦେଖୁନ୍, ପର୍ପଲ କଲର ରେ ଅଛେ, 13,500 ଆସବା। ଏଟା ଆପଣଙ୍କର ଆଞ୍ଚଲ ଆସବା, ଏଟା ବ୍ଲାଉଜ ପିସ୍ ଆସବା। ତାପରେ ଦେଖମା ହାଫ ଟିସୁ ରେ, ହାଫ ଟିସୁ ରେ ବି କଲେକ୍ସନ ବହୁତ ସାରା ଦେଖୁନ୍, ଅରିଜିନାଲ, ମିକ୍ସ ସବୁ କଲେକ୍ସନ ବହୁତ ସାରା ଭରିଛେ, କିନ୍ତୁ କେତେଟା ମୁଇଁ ସିଲେକ୍ଟିଭ ଦେଖେଇ ଦଉଛେ, ସବୁ ଯଦି ଦେଖାମି ହେଲେ ଭିଡିଓ ଲମ୍ବା ହେଇଯିବା। ଏଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ ଅଛେ, ହାଫ ଟିସୁ ଅଛେ, ଏଟା 19,500 ଅଛେ ଦେଖୁନ୍। ଏଟା ଆଞ୍ଚଲ ଅଛେ, ଏଟା ବ୍ଲାଉଜ ପିସ୍ ଆସବା। ତାପରେ ଏଟା ଗୋଟେ ଦେଖୁନ୍, ପିଙ୍କ, ଲାଇଟ ବେବି ପିଙ୍କ ରେ ରାନୀ କଲର କମ୍ବିନେସନ ରେ ଅଛେ, 18,500 ଅଛେ ଦେଖୁନ୍। ଏଟା ବି ଦେଖୁନ୍, ଏଟାର ଆଞ୍ଚଲ ଆସବା ଏଟା। ଏଟା ଗୋଟେ ଦେଖୁନ୍, ଫୁଲ ପ୍ୟାଟର୍ନ ରେ ଛୋଟ ଛୋଟ ପ୍ୟାଟର୍ନ ଉପରେ ଅଛେ, 17,500 ପଡୁଛେ, ବ୍ଲାଉଜ ପିସ୍ ଡିଜାଇନ ଆସବା ଏଟା ଦେଖୁନ୍। ଦେଖୁନ୍, ଏଟା ବ୍ଲୁ କଲର କମ୍ବିନେସନ ରେ ଅଛେ, ଆପଣଙ୍କର ଆଞ୍ଚଲ ଆସବା। ଏଟା ଗୋଟେ ଦେଖୁନ୍, ଫୁଲ ଟିସୁ ରେ ବି ଆମର ଇନୁ 20,000 ଏବଭ ପାଇବେ, 19,800 ବି ଅଛେ, 20,000 ରେ ବି ଅଛେ। ଦେଖୁନ୍, ଏଟା ଆପଣଙ୍କର 24,300 ପଡୁଛେ, ବ୍ଲାଉଜ ପିସ୍ ଡିଜାଇନ ରେ ଅଛେ ଦେଖୁନ୍। ଦେଖୁନ୍, ଏଟା ଆଞ୍ଚଲ ଆସବା, ଏଟା ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍, ମିକ୍ସ ରେ ଟିସୁ ଅଛେ, ଏଟା ଅରିଜିନାଲ ରେ ଟିସୁ ଅଛେ, ଏଟା ମିକ୍ସ ରେ ଟିସୁ ଅଛେ। ଦେଖୁନ୍, ନୂଆ ଆସିଛେ ଏଟା। ଦେଖୁନ୍, ତାର ବର୍ଡର ଦେଖୁନ୍, ଚଉଡ଼ା ବର୍ଡର ରେ ଅଛେ। ଦେଖୁନ୍, ଏଟା ତାର ଆଞ୍ଚଲ ଆସିଯିବା। ତ ଚାଲୁନ୍ ଦେଖମା, ଏଛେନ୍ ତ ଦେଖଲେ ସବୁ ପାଟ ଦେଖଲେ, ଏଛେନ୍ ସମ୍ବଲପୁରୀ ଉପରେ ଦେଖୁନ୍। ଆପଣମାନେ ତ ସବେ ଜାନିଛନ୍, ନିଶିତା ହ୍ୟାଣ୍ଡଲୁମ୍ରେ 200 ଟଙ୍କାନୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେଇଯାଏସି, ଯେନ୍ଟା କି 10 ହାତ ରହେସି। ଦେଖୁନ୍, ଏଇଟା ସେଟା, ଏଟା 10 ହାତ ବାହାରବା, 200 ଟଙ୍କା ପଡ଼ବା। ଦେଖୁନ୍, ଏଟାର ଅଲଗା ବି କଲର୍ ମାନେ ଆଏସି, ଆପଣ ଆମକୁ ମେସେଜ କରୁନ୍, ତିନିଟା ନମ୍ବର ଶୋ ହଉଛେ। ଆଉ ଦେଖୁନ୍, ଏଇଟା 500 ଟଙ୍କା ଆସବା। ଏଇଟା 500 ଟଙ୍କା ଅଛି। ଏତାର ବି କଲର ଭେରାଇଟି ବହୁତଟେ ଅଛେ, କିନ୍ତୁ କଲର ଭେରାଇଟି ଆପଣ ପାଇଯିବେ। ନିଶିତା ହ୍ୟାଣ୍ଡଲୁମ୍ ଭିଜିଟ କରୁନ୍, କଲର ଭେରାଇଟି ପୁରା ପାଇଯିବେ। ଆଉ ଯାକେ ଅନଲାଇନ ବି ଦରକାର, ଆମକୁ ମେସେଜ କରୁନ୍, ଆମେ ତାଙ୍କୁ ଫଟୋ ଦେଇଦେମୁ। ଏଇଟା 650 ଟଙ୍କା ହେବା, ଝର୍ନି ହେଇକରି ଏମ୍ବ୍ରଏଡ୍ରି ଅଛେ। ଦେଖୁନ୍, ଏଟା କଲର ବି ମିଲି ଯାଏସି। ଦେଖୁନ୍, ଏଟା ତାର ଆଁଚଲ ଆଏବା। ଦେଖୁନ୍, ଏଟା ଆପଣ ଆଇସାର ମାଇସାର ସବୁ ଦେଇପାରବେ। ଦେଖୁନ୍, ଆଇସାର ମାଇସାର ଦେବାର୍ ଲାଗି ବି ଏଟା ମାତ୍ର 650 ଟଙ୍କା ଆସବା। ଏତାର ବି କଲର ଭେରାଇଟି ବହୁତଟେ ଅଛେ। ଦେଖୁନ୍, ଏଟା ଗୁଟେ ଅଛେ 1150। ଏଟା ବି ଆଇସାର ମାଇସାର ଦେବାର୍ ଲାଗି ଅଛେ, ମାତ୍ର 1150 ଟଙ୍କା। ଦେଖୁନ୍, ଏଟା ତାର ଆଁଚଲ ଆଏବା, ଏଟା ତାର ବଡି ଆସବା। ଦେଖୁନ୍, ଏଟା ତାର ବଡି ଆସବା, ଏଟା ବି ମାତ୍ର 1150। ଇତାର ବି ଆପଣ କଲର ଭେରାଇଟି ସବୁ ପାଇଯିବେ। ଦେଖୁନ୍, କଲର, ସବୁ କଲର ବାହାରବା, 10ଟା କଲର ଆଏସି। ଏଟା ଗୁଟେ ଆସବା 1300 ଟଙ୍କା ଏମ୍ବ୍ରଏଡ୍ରି ଉପରେ। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆପଣ ପାଇଯିବେ। ଏଟା ତାର ଆଁଚଲ ଆଏବା, ମୟୂରୀ ଆଁଚଲ। ଦେଖୁନ୍, ଏଟା ବ୍ଲାଉଜ ପିସ୍ ଆସବା, ଏଟା ବ୍ଲାଉଜ ପିସ୍ ଆସବା। ଏଟା ମାତ୍ର 1300 ଟଙ୍କା ଆସବା ଏମ୍ବ୍ରଏଡ୍ରି କାମ ଉପରେ। ଦେଖୁନ୍, ଏଟା ଗୁଟେ ଆସବା, ଏଟା 1200 ଟଙ୍କା ଆସବା। ଦେଖୁନ୍, ଏଥି ବି ଆପଣ ବ୍ଲାଉଜ ପିସ୍ ପାଇଯିବେ। ଏଟା ବି ଏମ୍ବ୍ରଏଡ୍ରି କାମ ଉପରେ, ଲେକିନ୍ ସେଟା ଅଲଗା, ଏଟା ଅଲଗା। ଏଥି ବି ଦେଖୁନ୍ ବ୍ଲାଉଜ ପିସ୍ ଅଛେ। ଏଟା ଆଁଚଲ ଆଏବା, ଏଟା ପୁରା ବଡି ଆସବା, ଏଟା ପୁରା ବଡି ଆସବା। ତାପରେ ଏଟା ଗୁଟେ ଅଛେ 1650 ଉପରେ। ଦେଖୁନ୍, କେତେ କମ୍ ରେଟ୍ରେ ବ୍ଲାଉଜ ପିସ୍ ମିଲୁଛେ। ଏଟା 1650 ଆସବା, ଏଥି ବି ଆପଣ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ତାର ଆଁଚଲ ଏଟା ଆସବା, ଏଟା ବଡି ଆସବା। ତାପରେ ଏଟା ଗୁଟେ ଆସବା 1700 ଟଙ୍କା, ପ୍ଲେନ୍ ଧଡ଼ି ଉପରେ 1700। ଏଥି ବ୍ଲାଉଜ ପିସ୍ ନାଇଁ ବାହାରେ। ଏଟା ତାର ଆଁଚଲ ଆସବା, ବଡି ଏଟା ଆସବା। ଏଟାର ବି ଆପଣ କଲର ଭେରାଇଟି ସବୁ ମିଲିଯିବା। ଏଛେନ୍ ଗୁଟେ ଦେଖୁନ୍, ପ୍ଲେନ୍ ଉପରେ ପୁରା ଅଫିସିଆଲ ପ୍ୟାଟର୍ନ ଲାଗି। ଏଟା ପିଙ୍କ ବ୍ଲାକ୍ରେ ଅଛେ। ଦେଖୁନ୍, ଏଟା ତାର ଆଁଚଲ ଆଉଛେ, ଏଟା ବଡି ଆସବା, ପ୍ଲେନ୍ ଉପରେ ବଡି ରହବା। ଏଛେନ୍ ଦେଖୁନ୍, ଏଟା ଗୁଟେ ଆସବା 1750। ଏଟାର ବି ଆପଣ କଲର ଭେରାଇଟି ସବୁ ମିଲିଯିବା। ଏଟା ଗୁଟେ ଅଛେ 1800 ଟଙ୍କା। ଏଟାର ବି ଆପଣ କଲର ଭେରାଇଟି 10ଟା କଲର ବାହାରବା ପୁରା 10। ଏଟା ଗୁଟେ ଆସୁଛେ ଦେଖୁନ୍, 1750 ଟଙ୍କା ମାତ୍ର। ଆଉ ନବକୋଠି ଗୁଟେ ଅଛେ, ନବକୋଠି ଡିଜାଇନ ଦେଖୁନ୍, ନବକୋଠି ଉପରେ ମାତ୍ର 3200 ଟଙ୍କା ଏଟା ଆସବା ନବକୋଠି। ଆପଣ ଅଲଗା ଜାଗା ମାନୁ ବି ଦେଖିବେ, ରେଟ୍ କମ୍ପେୟାର କରବେ, ଦେଖିବେ ପୁରା। ନିଶିତା ହ୍ୟାଣ୍ଡଲୁମ୍ରେ ପୁରା କମ୍ ନୁ କମ୍ ରେଟ୍, ପୁରା ଚିପ୍ ରେଟ୍ ମାନେ ଲାଗ୍ସି, ଜେନୁଇନ୍ ରେଟ୍ ଲାଗ୍ସି ପୁରା। ଦେଖୁନ୍, ମାତ୍ର 3200 ଟଙ୍କା। ଅଟକା। ଦେଖୁନ୍, ଏଟା ଗୁଟେ ଅଛେ ମାତ୍ର 2350 ଟଙ୍କା। ଏଟା ଗୁଟେ ଆସବା 2300 ଟଙ୍କା। ଦେଖୁନ୍, ଏଟା ଆସବା ତାର ଆଁଚଲ, ଦେଖଉଛେଁ। ଏଟା ତାର ଆଁଚଲ ଆସବା, ବଡିଟା ଏନ୍ତି ଆସବା। ଦେଖୁନ୍, ଏଟା ଗୁଟେ ଆସବା 2300 ଟଙ୍କା ପଡ଼ବା। ଦେଖୁନ୍, ତାର ଆଁଚଲ ଏନ୍ତି ଆସବା, ଆଉ ବଡିଟା ଏଇଟା ଆସବା। ମାତ୍ର 2300 ଟଙ୍କା ପଡ଼ବା ଏଇଟା। ଏଇଟା ଗୁଟେ ଅଛେ 2200 ଟଙ୍କା ପଡ଼ବା। ଦେଖୁନ୍, ତାର ଆଁଚଲ ଏଇଟା ଆସବା, ଏଇଟା ବଡି ଆସବା। ଏଇଟା ଗୁଟେ 2500 ଟଙ୍କା ଅଛେ। ଏଇଟା ଆପଣ ବାକି ଜାଗାନୁ ଦେଖିବେ ବେଲେ ରେଟ୍ କମ୍ କହେମା ବେଲେ ଇଆଡ଼େ ସିଆଡ଼େ ହେବା। ଦେଖୁନ୍, ତାର ଆଁଚଲରେ ବି ସପ୍ଟା, ବଡିରେ ବି ସପ୍ଟା। ଦେଖୁନ୍, ମାତ୍ର 2500 ଟଙ୍କା। ଏଇଟା ଗୁଟେ ଆସବା 2900। ଦେଖୁନ୍, ଅରେଞ୍ଜ ଉପରେ ଗ୍ରୀନ୍। ଏଇଟା ତାର ଆଁଚଲ ଆସୁଛେ। ଏଇଟା ଅରେଞ୍ଜ ଆଉ ଗ୍ରୀନରେ ଅଛେ ଏଇଟା। ଏଇଟା ଗୁଟେ ଅଛେ ଦେଖୁନ୍ 2700 ଟଙ୍କା। ଉତ୍କଳ ଲକ୍ଷ୍ମୀ ଟାଇପର ଡିଜାଇନ ଅଛେ। ଦେଖୁନ୍, ତାର ଆଞ୍ଚଲ ଏଇଟା ଆସବା, ଏଇଟା ବଡି ଆସବା, ମାତ୍ର 2700 ଟଙ୍କା। ଏଇଟା ଗୋଟେ ଆସବା 2900 ଟଙ୍କା। ଦେଖୁନ୍, ଟେରାକୋଟା ଉପରେ ମାତ୍ର 2900 ଟଙ୍କା। ଦେଖୁନ୍, ତାର ଆଞ୍ଚଲଟା ଏଇଟା ଆସବା, ଏଇଟା ବଡି ଆସବା। ଏଛେନ୍ ଟିକେ ଉଚା ରେଟ୍‌କେ ଯିମା। ଦେଖୁନ୍, ଏଇଟା ଗୋଟେ 3000 ଟଙ୍କା ଅଛେ। ଏଟାରେ ଆପଣ କଲର ଭେରାଇଟି ପାଇଯିବେ। ଏଇଟା ଆଞ୍ଚଲ ଆସୁଛେ, ଦେଖୁନ୍, ଏଇଟା ବଡି ଆସବା। ଏଟାର କଲର ଭେରାଇଟି ସବୁ ଅଛେ। ଦେଖୁନ୍, ଏଇଟା ଗୋଟେ କଲର ଆସବା, ଏଇଟା ଗୋଟେ ଆସବା, ଏଇଟା ଗୋଟେ ଆସବା। ଏଟାର କଲର ଭେରାଇଟି ବହୁତ ଅଛେ। 3000 ଟଙ୍କାର କଲର ଭେରାଇଟି ବହୁତ। ଦେଖୁନ୍, ସବୁ କଲର ହେ। ଏଇଟା ଗୋଟେ ଦେଖୁନ୍, 3000ରେ ଅଛେ। ଗୋଟେ ୟୁନିକ୍ ଡିଜାଇନରେ ଅଛେ। ଦେଖୁନ୍, ଏଇଟା ଗୋଟେ ଆସବା 3000 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍, 3600 ଟଙ୍କା ପଡୁଛେ। ନୂଆ ଡିଜାଇନ ଗୋଟେ ଦେଖୁନ୍, ଏଇଟା ବଡି ଆସବା, ଏଇଟା ଆଞ୍ଚଲ ଆସବା। ନୂଆ ଡିଜାଇନ ଗୋଟେ। ଏଇଟା ଗୋଟେ ଆସବା 4000 ଟଙ୍କା। ଦେଖୁନ୍, ଟେରାକୋଟା ଉପରେ ନୂଆ ଡିଜାଇନ ଗୋଟେ ଆସିଛେ, ମାତ୍ର 4000 ଟଙ୍କା ଆସବା। ଦେଖୁନ୍ ତାର ଆଞ୍ଚଲ, ଏଥି ଆପଣ ବ୍ଲାଉଜ ପିସ୍ ବି ପାଇବେ, ରେଡ୍ କଲର ଉପରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ତ ଚାଲୁନ୍, ଏଛେନ୍ ଗୋଟେ ନୂଆ ଡିଜାଇନଟେ ଆସିଛେ, ଏ ଦେଖୁନ୍, ମାତ୍ର 5200 ଟଙ୍କା, ଶଙ୍ଖ ଡିଜାଇନ ହେଇକରି ଅଛେ। ଦେଖୁନ୍, ଗୋଟେ ନୂଆ ଡିଜାଇନ ଅଛେ, 5200 ଟଙ୍କା ମାତ୍ର। ଏ ଦେଖୁନ୍, ଏଟା ଗୋଟେ ମୟୂର ଡିଜାଇନ ଅଛେ, ଏତାର ବି ଆପଣ କଲର ଭେରାଇଟି ସବୁ ମିଲିଯିବା। ଏଟା ଗୋଟେ ଦେଖୁନ୍, 5000 ଉପରେ ପିଙ୍କ ବ୍ଲୁରେ ଅଛେ। ଦେଖୁନ୍, ମାତ୍ର 5000 ଟଙ୍କା। ତାପରେ ଦେଖୁନ୍, ଡବଲ ବର୍ଡର, ମାତ୍ର 6200 ଟଙ୍କା। ଦେଖୁନ୍, ନୂଆ ନୂଆ ଡିଜାଇନ ଆଇଛେ। ଦେଖୁନ୍, ଏଇଟା ହାତୀ ଅଛେ, ହଲ୍ ଲଙ୍ଗଲ ସବୁ ଅଛେ ଇନୁ। ତାପରେ ଇନୁ ନଲକୁଆଁ ବି ଦେଇଛେ। ଦେଖୁନ୍, ନୂଆ ଡିଜାଇନ ହେଇଛେ, ପୁରା ନଲକୁଆଁ ଦେଇଛେ, ନଲକୁଆଁ ବୋରିଂ ମାରୁଛନ୍। ଦେଖୁନ୍, ପୁରା ନୂଆ ଡିଜାଇନଟେ। ଏଇଟା ଗୋଟେ ଦେଖୁନ୍, ମାତ୍ର 6200 ଟଙ୍କା। ଦେଖୁନ୍, ଏଇଟା ଗୋଟେ ନୂଆ ୟୁନିକ୍ କଲରଟେ ଆସିଛେ। ଏଇଟା ପିନ୍ଧିଦେବେ ଯେ ଦୂରୁ ଦେଖବା, ପାଟ ପିନ୍ଧିଛନ୍ କହେବା। ଦେଖୁନ୍, ମାତ୍ର 6200 ଟଙ୍କା ଅଛେ, ଡବଲ ବର୍ଡର ଉପରେ। ଏ ଦେଖୁନ୍, ତାର ଆଞ୍ଚଲଟେ ଦେଖେଇଦେମା ଏଇଟା ଟିକେ। ଦେଖୁନ୍, ନୂଆ ଆଞ୍ଚଲ ଅଛେ, ପୁରା ୟୁନିକ୍ ଆଞ୍ଚଲ। ଦେଖୁନ୍, ଧଡ଼ିରେ ବି ବଢ଼ିଆ କାମ ହେଇଛେ। ଧଡ଼ିରେ ବି ପ୍ରଜାପତି, ପ୍ରଜାପତି, ତଲ୍ ଉପର ଦୁଇ ଆଡ଼େ ପ୍ରଜାପତି ଅଛେ। ଦେଖୁନ୍, ମାତ୍ର 6200 ଟଙ୍କା ଆସବା ଏଇଟା। ଏଟାର ଆଉ ଗୋଟେ ବି ନୂଆ କଲରଟେ ଆସିଛେ। ଦେଖୁନ୍, ଦେଖୁନ୍, ତାର ଆଞ୍ଚଲ ଦେଖେଇଦେମା। ଏଟା ନୂଆ ଡିଜାଇନ ଉପରେ ଅଛି। ଦେଖୁନ୍, ନୂଆ କଲର ଉପରେ ଅଛି। ଦେଖୁନ୍, ଏଟା ଗୋଟେ 7000ର ଏ, ଆଠ ବର୍ଡର ଅଛି। ତାର ଆଞ୍ଚଲ ଏଇଟା ଆସବା, ଏଇଟା ବଡି ଆସବା, ମାତ୍ର 7000 ଟଙ୍କା ଆସବା ଏଇଟା। ଦେଖୁନ୍, ଏଟାର ବି କଲର ଭେରାଇଟି ବହୁତଟେ ଅଛି। ହଁ, ଏଇଟା ଗୋଟେ ଅଛି, କୋଣାର୍କ ଚକ୍ର ହେଇକରି ଅଛି। ଏଇଟା ବି ମାତ୍ର 7000 ଟଙ୍କା ଆସବା। ଦେଖୁନ୍, ତାର ଏଇଟା ଆସବା ବଡି, ଏଇଟା ଆସବା ତାର ଆଞ୍ଚଲ। ଦେଖୁନ୍, ଏଇଟା ତାର ଆଞ୍ଚଲ ଆସବା। ଏଇଟା ମାତ୍ର 7000 ଟଙ୍କା ଆସବା। ଦେଖୁନ୍, ଆଉ ଗୋଟେ ନୂଆ ଡିଜାଇନ ସପ୍ଟା ଉପରେ ଆଇଛେ, ମାତ୍ର 8800 ଟଙ୍କା। ଦେଖୁନ୍, ନୂଆ ଡିଜାଇନ, ନୂଆ ସପ୍ଟା, ୟୁନିକ୍ ସପ୍ଟା ଉପରେ ଅଛେ। ଦେଖୁନ୍ ତାର ଆଞ୍ଚଲ, ଏଇଟା ବ୍ଲାଉଜ ପିସ୍ ଆଇବା, ଏଇଟା ତାର ବଡି ଆସବା। ଦେଖୁନ୍, ନୂଆ ଡିଜାଇନ ହେଇକରି ଅଛେ ପୁରା। ଏଇଟା ପୁରା ବଡି ଲାଇଟ୍ କଲର ଉପରେ ଆସବା, ଦେଖୁନ୍, ସପ୍ଟା ହେଇକରି ଅଛେ। ଆଉ ଏଇଟା ନୂଆ ଡିଜାଇନରେ ଅଛେ, ଏଇଟା ମାତ୍ର 7800 ଟଙ୍କା ଆସୁଛେ। ଦେଖୁନ୍, ଏଦି ସପ୍ଟା ଖାଲି ନାଇନ, ଦେଖୁନ୍ ତାର ଆଞ୍ଚଲ, ପୁରା ନୂଆ ଡିଜାଇନ ହେଇକରି ଅଛେ। ଦେଖୁନ୍, ଦେଖୁନ୍, ଏখানে ଗୋଟେ ନୂଆ ସପ୍ଟା ଉପରେ ଅଛି। ଦେଖୁନ୍, ମାତ୍ର 8500 ଟଙ୍କା। ଦେଖୁନ୍ ତାର ସପ୍ଟା କାମ, ଦେଖୁନ୍ ତାର ଆଞ୍ଚଲ। ତ ନୂଆ ଡିଜାଇନ ହେଇଛେ, ମାତ୍ର 8500 ଟଙ୍କା। ଦେଖୁନ୍, ମାତ୍ର 8500 ଟଙ୍କା। ଏଟା ରାମା ଗ୍ରୀନ୍ ରେଡ୍ ଉପରେ ଅଛେ। ଏଟା ବି ମାତ୍ର 8500 ଟଙ୍କା ଆସବା। ଏଇଟା ଗୋଟେ ଅଛେ 8500 ଟଙ୍କା ମାତ୍ର। ଦେଖୁନ୍, ଚଉଡ଼ା ଧଡ଼ି ଉପରେ ଅଛେ ସବଟା। ଏଟା ଆସବା ତାର ଆଁଚଲ, ଏନ୍ଦି ବ୍ଲାଉଜ ପିସ୍‌ରେ ଲାଇନିଂ ଅଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ ଲାଇନିଂ, ମାତ୍ର 8500 ଟଙ୍କା। ଆଉ ଗୋଟେ ଆସବା, ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନ ଗୋଟେ ଆସିଛେ, ପିଙ୍କରେ କଫି ବର୍ଡର, ମାତ୍ର 8500 ଟଙ୍କା। ଦେଖୁନ୍ ତାର ବଡି ଡିଜାଇନ। ପୁରା ନୂଆ ନୂଆ ଆସିଛେ। ଦେଖୁନ୍, ମାଛ ସାଙ୍ଗେ ଷ୍ଟାର ଷ୍ଟାର ସବଟାର ଡିଜାଇନ ଅଛେ। ଧଡ଼ିରେ ଷ୍ଟାର ଷ୍ଟାର ହେଇକରି ଅଛେ, ମାଛ ସାଙ୍ଗେ ଷ୍ଟାର ଅଛେ। ଦେଖୁନ୍, ବଡି ଏନ୍ତି ଆସବା, ପିଙ୍କରେ କଫି କଲର ଅଛେ। ଆଉ ଗୋଟେ ଏଇଟା ଦେଖମା, ପ୍ରଜାପତି ଡିଜାଇନଟେ। ଦେଖୁନ୍, 8200 ଟଙ୍କା ମାତ୍ର। ସ୍କାଏ ବ୍ଲୁ ଉପରେ ରେଡ୍ ବର୍ଡର ଅଛେ। ଦେଖୁନ୍ ତାର ଆଁଚଲ, ଦେଖୁନ୍, ମାତ୍ର 8200 ଟଙ୍କା। ଦେଖୁନ୍, ନୂଆ ଡିଜାଇନ ହେଇକରି ଅଛେ। ଏଇଟା ଗୋଟେ ଆସବା 9500 ଟଙ୍କା ମାତ୍ର। ଦେଖୁନ୍, ତିନ୍ ଲାଇନ ସବଟା ଅଛେ, ମାତ୍ର 9500 ଟଙ୍କା। ଦେଖୁନ୍ ତାର ଆଁଚଲ, ଏଟା ଆଁଚଲ ଆସବା, ଏଟା ବ୍ଲାଉଜ ପିସ୍ ଆସବା, ଏଟା ବଡି। ଦେଖୁନ୍, ତିନ୍ ଲାଇନ ସବଟା ମାତ୍ର 9500 ଟଙ୍କା। ଏଟା ଗୋଟେ ଅଛେ କଲସି ଡିଜାଇନ ଉପରେ, ଦେଖୁନ୍, ଏଟା ବି ମାତ୍ର 9500 ଟଙ୍କା ଆସବା। କଲସ କଲସ ହେଇକରି ଅଛେ, ବଡି ସାରା କଲସ ଆଏବା, ଆଁଚଲରେ ବି ଏନ୍ତି କଲସ ଆଏବା। ଦେଖୁନ୍, ମାତ୍ର 9500 ଟଙ୍କା। ଆଉ ଗୋଟେ ଏଇଟା ମେହେନ୍ଦି ଉପରେ ଅଛି, ମେହେନ୍ଦିରେ ମେରୁନ୍ ବର୍ଡର। ଦେଖୁନ୍ ଆଁଚଲ, ଏଇଟା ମାତ୍ର 9200 ଟଙ୍କା ଆସବା। ଦେଖୁନ୍, ଏଇଟା ତାର ଆଁଚଲ ଆସବା। ଏଇଟା ବ୍ଲାଉଜ ପିସ୍ ଏନ୍ତି ୱାର୍କ ରହେବା। ଏଇଟା ଆଁଚଲ ଆସବା, ତାର ବଡି ପୁରା ଏନ୍ତି ଆସବା। ଦେଖୁନ୍, ମେହେନ୍ଦିରେ ମେରୁନ୍, ନୂଆ ଡିଜାଇନ ଉପରେ ଅଛେ। ଏଇଟା ଗୋଟେ ଅଛେ ରାମା ଗ୍ରୀନରେ ବ୍ଲାକ୍। ଦେଖୁନ୍, ଧଡ଼ିଟା ନୂଆ ହେଇଛେ, ମୟୂରୀ ମୟୂରୀ ଆଁଚଲ ଅଛେ। ଦେଖୁନ୍, ଧଡ଼ିରେ ମୟୂରୀ ଅଛେ, ବଡି ସାରା ଚକ୍ର ଅଛେ। ଦେଖୁନ୍, ତାର ଆଁଚଲ, ଏଟା ତାର ଆଁଚଲ ଆସବା। ବ୍ଲାଉଜ ପିସ୍ ଏନ୍ତି ପ୍ରିଣ୍ଟ ଆସବା, blouse piece print, blouse piece work. ଦେଖୁନ୍, ରାମା ଗ୍ରୀନରେ ବ୍ଲାକ୍, 10,500 ଟଙ୍କା ମାତ୍ର ଆସବା ଏଇଟା। ଗୋଟେ ଏଇଟା ଆସବା 10,000 ଟଙ୍କା। ଦେଖୁନ୍, ଷ୍ଟାର ସବଟା ହେଇକରି ଅଛେ, ଏଇଟା ମାତ୍ର 10,000 ଟଙ୍କା ଆସବା। ଦେଖୁନ୍ ତାର ଆଁଚଲ, ଦେଖୁନ୍ ବ୍ଲାଉଜ ପିସ୍ କାମ ଅଛେ। ଆଉ ବଡି ସାରା ଏନ୍ତି ସବଟା ସବଟା ହେଇକରି ଆସବା। ଦେଖୁନ୍। ଏଟା ଗୋଟେ ଆସବା 11,000 ଟଙ୍କା। ଦେଖୁନ୍, ଡବଲ ଧଡ଼ିରେ ଅଛେ, ମାତ୍ର 11,000। ଦେଖୁନ୍, ଏଟା ଆସବା ତାର ବଡି। ଏଟା ତାର ପୁରା ବଡି ଆସବା, ଏଟା ମୁହଁ ଆସବା, ପୁରା ବଡି ଆସବା। ବଡିରେ ସବୁ ଅଛେ, ମିଟୁ ଅଛେ, ଗଛ ଅଛେ, ହାତୀ ଅଛେ। ଆଉ ଦେଖମା, ଏଟା ଗୋଟେ ଅଛେ 12,000 ଟଙ୍କା। ଦେଖୁନ୍, ମାତ୍ର 12,000। ଦେଖୁନ୍, ଦେଖୁନ୍ ତାର ଆଁଚଲ। ସେ ଯନ୍ତ୍ର ହେଇକରି ଅଛେ ତାର ଆଁଚଲ। ବଡି ପୁରା ନୂଆ ଡିଜାଇନ ଗୋଟେ ଅଛେ, ଦେଖୁନ୍, ମାତ୍ର 12,000। ଆଉ ଗୋଟେ ଦେଖୁନ୍, ଏଟା ଆମର ବହୁତ ଡିମାଣ୍ଡ ଶାଢ଼ୀ ଏ, ରାମା ଗ୍ରୀନ ବ୍ଲୁରେ ରେଡ୍ କାମ ହେଇଛେ, ଧଡ଼ିରେ ରେଡ୍ ରେଡ୍ ଅଛେ। ଏଟା ମାତ୍ର 10,500 ଟଙ୍କା ଆସବା। ଦେଖୁନ୍, ନୂଆ ଡିଜାଇନ ହେଇକରି ଅଛେ। ଏଟା ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ଏବାର ତାର ବଡି ଆସବା। ଏଟା ଦେଖୁନ୍, ଆମର ଥାନ ମାନେ ଏନୁ ଅଛେ, 200ରୁ ଷ୍ଟାର୍ଟିଂ ଅଛେ, 200ରୁ ନେଇକିନା ଆପଣ 1100, 1200 ତକ୍ ଥାନ ମାନେ ପାଇବେ। ଏଟା 300 ଭିତରେ ଅଛେ, ଏଟା 600, 650, 550ରୁ ନେଇକିନା 1100 ତକ୍ ବି ଅଛେ। ତାପରେ ଇନୁ ଆମର କୁର୍ତ୍ତି ମାନେ ଅଛେ ଦେଖୁନ୍, ଗାଉନ ମାନେ, କୁର୍ତ୍ତି ମାନେ ଦେଖୁନ୍ ଇନୁ ଅଛେ। ତାପରେ ଆମର ଡ୍ରେସ ପିସ୍ ଦେଖୁନ୍, ଏଟା ଦେଖୁନ୍, ଏଟା SS design ଯେନ୍ଟା ଡିମାଣ୍ଡ ବାଲା ଅଛେ, ଏଟା ଆପଣଙ୍କର 2500 ଟଙ୍କା ଆସବା। ଦେଖୁନ୍, 2500 ଆସବା। ତାପରେ ଏଇଟା ତ ଆମର ଦେଖୁନ୍ କଲେକ୍ସନ ମାନେ ଅଛେ। ଏଇଟା ଦେଖୁନ୍, ଟେରାକୋଟା ଡିଜାଇନ 2800 ଆସବା, ନବକୋଠି ଆସବା 3300। ତାପରେ ଦେଖୁନ୍, ଏଇଟା ହାତୀ ଡିଜାଇନ ମାନେ ଆସବା ମାତ୍ର 4100। ଆପଣ ତ ଜାଣିଥିବେ ମାର୍କେଟରେ ତାର ପ୍ରାଇସ୍ କାଣା ଅଛେ, କିନ୍ତୁ ଇନୁ 4100 ଟଙ୍କା ପଡ଼ବା। ଦେଖୁନ୍, ହାତୀ ଡିଜାଇନ। ତାପରେ ଦୁପଟ୍ଟା ମାନେ ବି ଅଛେ। ଦେଖୁନ୍, ପ୍ଲେନଟା ମାନେ ଆପଣଙ୍କର 900 ଆସିଯିବା, ଏଇଟା ବର୍ଡର ବାଲା ବି 900 ଟଙ୍କା ଅଛେ। ଦେଖୁନ୍, ତାପରେ ଆମର ତ କଲେକ୍ସନ ଜାଣିଥିବେ, ସବୁ ଜିନିଷ ଚିପ୍ ରେଟ୍‌ରେ ଅଛେ। ଯେନ୍ ମାନେ ବି ନିଶିତା ହ୍ୟାଣ୍ଡଲୁମ୍‌କେ ଭିଜିଟ କରବାର ଲାଗି ଚାହୁଁଛନ୍, ତ ମୁଇଁ ଲୋକେସନଟା ବତେଇ ଦଉଛେଁ। ଆପଣ ଆମର ରେଲୱେ ଷ୍ଟେସନକେ ଆସିଯିବେ। ରେଲୱେ ଷ୍ଟେସନ ଆଡୁ ହେଇକିନା ଖେତରାଜପୁରକେ ଆସିଯିବେ, ବ୍ରିଜ ତଲୁ ରାସ୍ତାରେ, ଯେନ୍ଟା ଓଭର ବ୍ରିଜ ଯାଇଛେ ରେଲୱେ ଷ୍ଟେସନ ପାଖେ, ତାର ତଲୁ ଆସିକିନା ଆପଣ ଖେତରାଜପୁରକେ ଆସିଯିବେ। ଖେତରାଜପୁରରେ ଆସିକିନା ଅଗ୍ରସେନ ଭବନ ପାଖେ ଲାଗିକରି ସେଣ୍ଟ୍ରାଲ ବ୍ୟାଙ୍କ ବୋର୍ଡ ଲାଗିଛେ, ସେ ଗଲି ଭିତରେ ନିଶିତା ହ୍ୟାଣ୍ଡଲୁମ୍ ଅଛେ। ଗୁଗଲ ମ୍ୟାପରେ ଯଦି ସର୍ଚ୍ଚ କରୁଛନ୍, ଖେତରାଜପୁର ସେଣ୍ଟ୍ରାଲ ବ୍ୟାଙ୍କ ଯଦି ମାରବେ ବେଲେ ଆପଣ ପୁରା ଆମର ନିଶିତା ହ୍ୟାଣ୍ଡଲୁମ୍ ଗଲି ଭିତରକେ ଆସିଯିବେ। ତ ଆମର ଅନଲାଇନ ଅଫଲାଇନ ସବୁ ଆଭେଲେବଲ ଅଛେ। ଅନଲାଇନରେ ଯେନ୍ ମାନେ ପରଚେଜ କରବାର ଲାଗି ଚାହୁଁଛନ୍, ତ ଆମର ତିନିଟା ନମ୍ବର ଶୋ କରୁଛେ, ସେନୁ ଆପଣ ତିନି ନମ୍ବରରେ ମେସେଜ କରବେ, କଲ୍ କରବେ। ଆପଣ ଯେନ୍ଟା ବି ଚଏସ୍ କରିଛନ୍, ସ୍କ୍ରିନଶଟ ମାରବେ ଆଉ ସେନୁ ହ୍ୱାଟ୍ସଆପ୍ କରବେ, ଆମର ପର୍ସନାଲ ହ୍ୱାଟ୍ସଆପ୍ କରବେ। ଯେନ୍ ମାନେ ଗ୍ରୁପରେ ଆଡ୍ ହେବାର ଚାହୁଁଛନ୍, ତ ମେସେଜ କଲେ ଆପଣଙ୍କୁ ଗ୍ରୁପ ଲିଙ୍କ ବି ମିଲିଯିବା, ସେ ଗ୍ରୁପରେ ଆଡ୍ ହେଇଯିବେ। ଆମର ସବୁ ଜିନିଷ ଅପଡେଟ ବି ଯାଉଥିସି, ସେନୁ ଆପଣ ଚଏସ୍ କରିକିନା ପରଚେଜ କରିପାରବେ।